ନମସ୍କାର, ମାନସୀ ମହାପାତ୍ର, ମୋର୍ ଚ୍ୟାନେଲ୍ ମିନିସ୍ କିଚେନ୍‌କେ ସ୍ୱାଗତ କରୁଛେଁ। ଆଜି ପବିତ୍ର ରାକ୍ଷୀ ପୂର୍ଣ୍ଣିମା ଦିନ ସମସ୍ତଙ୍କୁ ମୋର୍ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଜି ରାକ୍ଷୀ ପୂର୍ଣ୍ଣିମା ସାଙ୍ଗେ ଭଗବାନ ବଳରାମଙ୍କର ବି ଆଜି ଜନ୍ମଦିନ ଏ। ତ ଚାଲୁନ୍ କିଛି ମିଠା ବନାମା। ଆଜି ଆମେ ମିଠାରେ ବନାମା କଲାକାନ୍ଦ। ତ କଲାକାନ୍ଦ ଲାଗି ମୁଇଁ ଇନୁ ନେଇଛେଁ ଛେନା, ଛେନା 250 ଗ୍ରାମ ନେଇଛେଁ। ମିଲ୍କମେଡ୍ ନେଇଛେଁ 1.5 କପ୍, ନୁ ଘି ନେଇଛେଁ, ମିଲ୍କ ପାଉଡର ନେଇଛେଁ 4 ଟେବୁଲ୍ ସ୍ପୁନ୍, ଆଉ ଇନୁ ଇଲାଇଚି ପାଉଡର, ଆଲମଣ୍ଡ ଆଉ କାଜୁ ନେଇଛେଁ। ଆଲମଣ୍ଡ ଆଉ କାଜୁ ତାକେ ସଜାବାର୍ ଲାଗି ନିଆ ହେଇଛେ। ନୁ କଢ଼େଇରେ ଘି ଟିକେ ସ୍ପ୍ରେଡ୍ କରିଦେଲି। ତତିଗଲା ପରେ ଆମେ ଯେନ୍ ମିଲ୍କମେଡ୍ ରଖିଥିଲା, ସେ ମିଲ୍କମେଡ୍‌କେ ଦେଇଦେମା। ମିଲ୍କମେଡ୍ ଟିକେ ଗରମ ହେଇଗଲେ ତାପରେ ଯେନ୍ ଛେନା ରଖିଥିଲା, ସେ ଛେନାକେ ଦେଇଦେମା। ଛେନାକେ ବେଶୀ ମ୍ୟାଶ୍ କରବାର୍ ଦରକାର ନାଇନ, କାରଣ ତାର୍ କଲାକାନ୍ଦର ଟେକ୍ସଚର୍ ଏନ୍ତା ହିଁ ଥିସି। ଦେଖୁନ୍, ଟିକେ ଭାଜି ହେଇଗଲାନ ଏଟା ଆମର୍ ଛେନା। ଛେନା ଦେଇଛୁ ତ ଛେନା ତାର୍ ପାଣି ଛାଡ଼ବା, ତ ସେଥିର୍ ଲାଗି ଭଲସେ ଏଇଟା ଶୁଖବାର୍ ତକ୍ ଆମେ ଟିକେ ଦେମା। ତ ଦେଖୁନ୍, ଟିକେ ଟିକେ ପାଣି ଶୁଖି ଆସଲାନ। ଦେଖୁନ୍, ଏନ୍ତା ହିଁ ଟେକ୍ସଚର୍ ଥିସି କଲାକାନ୍ଦର। ଛାଡ଼ିକିରି ନା ପଲାବେ, ଏଇଟା ପାଖେ ବସିକିରି ଘାଣ୍ଟୁଥିବେ। ଦେଖୁନ୍, ଟିକେ ଟିକେ ପାଣି ଶୁଖଲାନ। ଇହାଦେ ଆମେ ଯେନ୍ ଇଲାଇଚି ରଖିଥିଲା, ଇଲାଇଚି ଦେଇଦେମା ଇନୁ। ଭଲସେ ମିକ୍ସ କରିଦେମା। ଆଉ ଯେନ୍ ମିଲ୍କ ପାଉଡର ରଖିଥିଲା ଆମେ, ସେ ମିଲ୍କ ପାଉଡର ବି ଦେଇଦେମା। ମିଲ୍କ ପାଉଡର ଦେଇକରି ଭଲସେ ମିଶାମା ଏଟାକେ। ଯେନ୍ତା ଗୁଟେ ଅଟାର ଡୋ ହେସି ନା, ହେନ୍ତା ଡୋ ହେବା ଏଇଟା। ମାନେ ବେଶୀ ବି ଟାଇଟ୍ ନା ହୁଏ, ଗୁଟେ ଡୋ ଟାଇପ୍‌ର ଯେନ୍ତା ବନବା, ହେନ୍ତା କରିଦେମା ଏଟାକେ। ଦେଖୁନ୍, ହେଇଗଲାନ। ଦେଖୁନ୍, ହେଇଗଲାନ। ଏଟାକେ ଆମେ ଇହାଦେ ଗୁଟେ ପ୍ଲାଷ୍ଟିକ୍‌ର କିମ୍ବା ଆପଣ ଟିନ୍‌ର ଯେନ୍ଥିରେ ବି ରଖିଥାଉନ୍ ଗୁଟେ ଡବାଟେ, ସେ ଡବାଟା ନେଇଯିବେ। ମୁଇଁ ଦେଖୁନ୍ ଟିଫିନ୍‌ଟା ନେଇଛେ, ଟିଫିନ୍ ବକ୍ସଟା, ସେନୁ ଘି ଟିକେ ସ୍ପ୍ରେଡ୍ କରିଦେମା, ଇନୁ ଗ୍ରୀସ୍ କରିଦେମା ଭଲସେ, ଯେନ୍ତା ଆମର୍ ମିଠାଟା ଆସ୍ବା। ଦେଖୁନ୍, ଇନୁ ସେଟ୍ କରିଦେଲି, ଆଉ ଏଟାକେ ଥଣ୍ଡା ହେବାର୍ ଲାଗି ରଖିଦେମା। ତାର୍ ଉପରେ କାଜୁ ଆଉ ବାଦାମ ପକେଇଦେଲି। ସେଟ୍ ହେଇଗଲାନ ଆମର୍ ଇଟା। ଇହାଦେ ଆମେ ଏଟାକେ କାଟ୍ମା। ଦେଖୁନ୍, ହେଇଗଲା ଆମର୍ ରାକ୍ଷୀ ପୂର୍ଣ୍ଣିମା ସ୍ପେଶାଲ୍ କଲାକାନ୍ଦ। ବନାବେ, ବହୁତ ଇଜି ଏ। ଆଉ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ରାକ୍ଷୀ ପୂର୍ଣ୍ଣିମା ଲାଗି ବନେଇଛୁଁ, ତ ରାକ୍ଷୀ ପୂର୍ଣ୍ଣିମା ପ୍ଲେଟ୍‌କେ ଆମେ ସଜେଇଦେମା।